ଶାଶ୍ ବଏଲା ଲେଥା ଲେଥା, ଶଶୁର୍ ବଏଲା ଲେଥା, ଘରର୍ ଘଏତା ଲେଥା ବଏଲେ ସରିଯାଏସି କଥା। ବୁଆ କମାସି କୁଥଲ୍ କୁଥଲ୍, ହେଲେ ରାତି ଟେଣା ବୁତଲ୍। ବଡ଼ଖା ପୁଅ ଡଣେ ନାଟେ, କୁଆଁରୀ ଝି ବୁଲସି ହାଟେ। ବାଞ୍ଝେନ୍ ମେହେଜି ଘରର୍ ରାନୀ, ବଡ଼ଖା ବହ ପରଚୁନ୍ନି, ସଅଁତେନର୍ ଗୁଲା ଘଣ୍ଟା, ସଲକ୍ ସୁନ୍ଦର୍ ଘର୍ ହେଲେ ବିଲ୍ ସରିଯାଏସି କଥା। ଆଜ୍ଞାମାନେ, ଇ କଥାମାନେ ଯେନ୍ ଘରେ ଥିସି, ସେ ଘର୍ ଯେଡ଼େ ସୁନ୍ଦର୍ ଘର୍ ହେଇଥିବା ବି, ବୈକୁଣ୍ଠ ସମାନ ଆହା ଅଟେ ସେହି ଘର ହେଇଥିଲେ ବିଲ୍ ଭାଙ୍ଗି ପଡ଼ସି। ତାହେଲେ ଆସୁନ୍, ଗାଁ ଲାଗି ଯେଡ଼େ ସୁନ୍ଦର୍ ଗାଁ ହେଇଥିବା ବି କେନ୍ତା ଲୋକ୍ ଥିଲେ ସେ ଗାଁଟା ଭାଙ୍ଗି ରୁଚି କରି ଚୁରମାର ହେଇଯାଏସି, ଏକତାବଦ୍ଧ ନି ରହେ। ସେଥିର୍ ଲାଗି ଆର୍ ଗୁଟେ ପଦ୍ ଅଛେ। ଯେନ୍ ଗାଁ ଥି ସିଆନ୍ ସୁଜନ୍, ଲଞ୍ଚୁଆ ପେଚୁଆ ବେଶୁଆ ଥିସନ୍, ଯେନ୍ ଗାଁ ଥି ସିଆନ୍ ସୁଜନ୍, ଲଞ୍ଚୁଆ ପେଚୁଆ ବେଶୁଆ ଥିସନ୍, ଜୁଆର୍ ଚିତିନ୍ ନକସ୍ ଖେଲ୍, ପରା ପରାନ ନେଇନ ମେଲ୍। ଗାଁ ମୁଡ଼ସେଁ ଭାଟି ଶାଲ୍, କେସ୍ ମୁକଦମା ମାଲ୍ ମାଲ୍, କଚରି ଚଘି ଅଥା, ସଲକ୍ ସୁନ୍ଦର୍ ଗାଁ ହେଲେ ବିଲ୍ ସରିଯାଏସି କଥା। ଇ ଲୋକମାନେ ଥିଲେ ଆଜ୍ଞା, ସେ ଗାଁ ଯେନ୍ତା ସୁନ୍ଦର୍ ଗାଁ ହେଇଥିଲେ ବିଲ୍ ଏକତାବଦ୍ଧ ଜୀବନ ଯାପନ ହୋଇ ନି ପାରେ। ମହାତ୍ମା ଗାନ୍ଧୀ ଆଜ୍ଞା ରାମରାଜ୍ୟର ସପନ ଦେଖିକରି ଭାରତକେ ସ୍ୱାଧୀନ କଲେ। ହେଲେ ଆଏଜ୍ ହଉଛେ କାଣା? ଇ ଦେଶର ଲୋକ୍ ନିଜର୍ ହାତେ ଶାସନ ରଖଲେ ଭଲ୍ ହେତା ବୋଲିକରି ସେ ଭାବିକରି ଯେତେବେଲେ ଶାସନଟା ଆନଲେ ହାତକେ, ସମସ୍ତେ ଲାଗି ପଡ଼ିଥିଲେ, ସେ ଦେଶେ ଇହାଦେ ଘଟୁଛେ କାଣା? ରାମ ରାଜା ନକଲି ରାମ, ମନ୍ତ୍ରୀ କରେ ମାମ ମାମ, ବିଚାରପତିର କଲମ ଥୁତା, ଅଫିସର ପାତି ଫାଇଲ ଚୁଟା, ଦାଗି ବୁଲୁଛେ ମୁନୁଷ ମାରି, ପୁଲିସ ଯାଏସି ପଏସା ନୁରି, ଭୋଟ ଘିନୁଛେ ନେତା, ସଲକ୍ ସୁନ୍ଦର୍ ଦେଶ ହେଲେ ବିଲ୍ ସରିଗଲାନ କଥା। ଇ ଦେଶ ଆଜ୍ ଇ ଦେ ଗତି କରୁଛେ। ତ ସବୁ କଥା ତ ଇନ୍ତା, କେନ୍ତା କଲେ ବନେ ହେତା? ଧରଜ୍ ଯେନ ବୁଆର୍ ନା, କ୍ଷମା ଯେନ୍ଟାନେ ମା, ବହନ୍ ନା ଯଦି ଶାନ୍ତି, ବୁହେନନ୍ ନା ଦୟାମତି, ସତ୍ ପୁଅ ବିବେକ ଭାଇ, ଚାରି ଯୁଗର କଥା, ନେଇନ ଯଦି ଇନ୍ତା କଥା, ଶରୀର ହେଲା ବୁର୍ଥା। ଶାଶ୍ ବଏଲା ଲେଥା ଲେଥା, ଶଶୁର ବଏଲା ଲେଥା, ଘରର ଘଏତା ଲେଥା ବଏଲେ ସରିଯାଏସି କଥା। ନମସ୍କାର। ସତ୍ କହେଲେ ଛାତି ଫାଟେ। ଶୁନ୍ ରେ ମନ୍ କହୁଛେଁ ତୋତେ ଅନ୍ଧା ଲୁକର୍ କୀର୍ତ୍ତି, ଲାଭ ଲବ୍ଧି କିଛି ନାଇନ ପୂଜା କଲେ ମୂର୍ତ୍ତି। ଲାଖେ ଟଙ୍କାର ଦଉଲ ବନେଇ ଭିତରେ ଥାପଲେ ଖୁଟୁଲା, ଯାହା ଚଢ଼ାଲେ ମହାପୁରୁକେ ପୂଜାରୀ ବୋଇଲା ମୁଟୁଲା। ଅନେକ ଠାନେ ପଖନେ ସେନ୍ଦୁର ମଖେଇ ପୂଜା କଲେ, ଦେବତା କେଭେ ନାଇଁ ଖାଏ ବରକସି ବୁକା କାଢ଼ଲେ। ଘରର ମୁନୁଷ ଭୁକେ ମଲା, ମେହେଜି ହେଲା ସିଆନ୍, ଶାଶ୍ ଶଶୁରର ପୂଜା ନାଇନ ପରକେ କହୁଛନ୍ ଜ୍ଞାନ। ଗର୍ହ ପୀଡ଼ା ଲାଗିଛେ ବୋଲି ବାହ୍ମଣ ଦେଲା ବତେଇ, ସୁନା ମସେ ହେଲେ ରାତି ଦେମା ଦେବତା ବଟେଇ। ନେଇ ଦେଖବାର ଦେବତା କେଭେ ମାହଲିଆ ଦେଲା ଠଗି, ମିଛର ପସରା ଖୁଲି ନେଇଛେ କୁଟୁମ ପୁଷବାର ଲାଗି। ଚାରି ବେଦେ ଖୁଜି ଆଏବୁ ମୁଇଁ କହୁଛେଁ ସତ୍, ଧର୍ମେ ଥିଲେ ବନେ ହେସି ମିଛେ ହେସନ୍ ହତ୍। ଏତ୍କି କହିକରି ଆଜିର କଥା କାବ୍ୟକେ ଇନ ମୁଇଁ ସମାପନ କରୁଛେଁ। ବହୁତ ସୁନ୍ଦର ଲାଗଲା କବିତାଟା ଆଜ୍ଞାର ମୁହଁନୁ ଶୁନିକରି। ଭଗବାନ ଭଲସେ ରଖିଥିଲେ, ମୌକା ମିଲଲେ ଫେର୍ ଦିନେ ଆସିକରି ଆପଣମାନକେ ଭେଟାମୁ। ଆଉ ଭଲ୍ ଲାଗିଥିବା ବୋଲେ ନିଶ୍ଚୟ କମେଣ୍ଟରେ ଜଣାବେ। ଆଉ ଆଜ୍ଞା ଯେନ୍ତା କବିତା କହିଲେ, ଯେନ୍ ଆଜ୍ଞାମାନଙ୍କର ପାଖେ ବି ଏନ୍ତା ଟ୍ୟାଲେଣ୍ଟ ଅଛେ, ଆମକେ ଯୋଗାଯୋଗ କରିପାରବେ, ଆମେ ଦେଖା କରିକରି ତାଙ୍କର କଳାକାରୀକେ ଆମେ ଆମର୍ ୟୁଟ୍ୟୁବ୍ ମାଧ୍ୟମରେ ଦେଖେଇ ପାରମୁ। ତ ରହେଲୁ ଆଜ୍ଞା, ନମସ୍କାର। ଜୁହାର।